ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ଥିବେ। ତ ମୁଇଁ ଇଟା ଛାଡ଼ି ଯାଉଛେ ଆମର୍ ସାନଟାକେ, ନର୍ଲା ଯାଉଛେ ସେ ଭବାନୀପାଟଣା। ତ ଚାଲ, ମୁଇଁ ତମକେ ଆଜି ଛୋଟିଆ ଭ୍ଲଗ୍‌ରେ ସବୁ ଦେଖାମି। ଏଇଟା ଆମର୍ ସାନଟା। ଟାଟା କରିଦେ, ଟାଟା କରିଦେ, ଫୋନ୍ ଆଡ଼େ ଟାଟା କରିଦେ, ଟାଟା କରିଦେ। ହ୍ୟାଲୋ କର, ହ୍ୟାଲୋ କର, ହ୍ୟାଲୋ କର, ହ୍ୟାଲୋ କର। ହ୍ୟାଲୋ ବାପା, ହ୍ୟାଲୋ। ଗାଡ଼ି ଆଣିଦେମି, ହ୍ୟାଲୋ କର। ହ୍ୟାଲୋ କର। ପଢ଼ି କରି ଆବ। ଆରେ ହରିଆ ବି ସେ ଚପଲଟେ ଦୁଇ ଥର ବୋଲଦେ ବୋଲଦେ ହେଲା। ଟାଟା କରିଦେ, ଜଲଦି ଯିବେ, ବସ୍। ଏଇଟା ଗାଡ଼ି ଆସିଥିବା ନା? ହଁ, ବାଟା ଆଣିଦେବ, ବସ୍। ବସ୍, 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 ଜଲଦି ବସ୍। ଆରେ, ତୁଇ ରକମ ନାଇଁ କରୁଥା ନା। କପିଲ ଅଛି, କପିଲ ଅଛି, କପିଲ ଅଛି। ବସ୍ ନତେ, ବସ୍ ନତେ। ଆମର୍ ସାନଟା ଛୁଆକେ ଫୁସଲେଇ ଦେଇକରି ଯେନ୍ତା ସେନ୍ତା କରି ତାର୍ନୁ ପଲେଇ ଆଇଲୁ। ଆମେ ଇଟା ଯାଉଛୁ ନର୍ଲା ବସ୍ ଷ୍ଟାଣ୍ଡକେ। ସେ ଯାଉଛେ ଭବାନୀପାଟଣା ପଢ଼ବାର୍ ଲାଗି। ତାର୍ ହଷ୍ଟେଲ୍ ଓପନ୍ ହେଇଗଲାନ, ତ ସେ ଯାଉଛେ ଇଟା ITI କଲେଜକେ। ତ ମୁଇଁ ଇଟା ବସ୍ ଷ୍ଟାଣ୍ଡକେ ଛାଡ଼ି ନଉଛେ। ଦେଖିପାରୁଥିବ, ଇଟା ଆମେ ରାସ୍ତାରେ ହେଇଛୁ। ତ ଇଟା JNV ରାସ୍ତା ଦେଇକରି ଆମେ ନର୍ଲା ଯାଉଛୁ। ତ ଫାର୍ଷ୍ଟ ଟାଇମ୍ ଦେଖୁଛ ବୋଲେ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ କର ଆଉ ଆମର୍ କଳାହାଣ୍ଡିଆ ଚ୍ୟାନେଲ୍‌ରେ ଯୋଡ଼ି ହେଇକରି ଥାଉ। ଭିଡ଼ିଓକେ କେନ୍ କେନ୍ ଦେଖୁଛ ଯେ କମେଣ୍ଟ ମାଧ୍ୟମରେ ସିଓର କହେବ। ମତେ ବି ଲାଗ୍ବା କି ମୋର୍ ଭିଡ଼ିଓ କେନ୍ କେନ୍ ଦେଖୁଛ ବୋଲେ ଖୁସି ଲାଗ୍ବା। ତ କଣ୍ଟିନ୍ୟୁ ୱାଚ୍ କର। ତ ଦେଖ ଆଗକେ କାଣା ହଉଛି। ତ ପହଞ୍ଚି ଗଲୁ ଆମେ ନର୍ଲା, ଏଇଟା ଫାଇନାଲି ନର୍ଲା ବସ୍ତି ପଡ଼ା ପହଞ୍ଚି ଗନୁ। ତ ନର୍ଲା ଡେଗଲା ପରେ ଆଉ ଟିକେ ଆଗକେ ଗଲା ପରେ ମାର୍କେଟ ଆଏବା, ତାପରେ ବସ୍ ଷ୍ଟାଣ୍ଡ ପହଞ୍ଚି ଯିମୁ। ଦେଖିପାରୁଥିବ, ଏଇଟା ବୁଢ଼ାରଜା ସ୍କୁଲ ପହଞ୍ଚିବାକେ ଯାଉଛେ। ଏନେ ଆମେ ଛୋଟ ବେଲେ ପଢ଼ିଛୁଁ ବୁଢ଼ାରଜା UP school. ଏଇଟା ଯେନ୍ ଦେଖଲା ଗଲା ବର୍ତ୍ତମାନ। ତ ଭିଡ଼ିଓକେ କଣ୍ଟିନ୍ୟୁ ୱାଚ୍ କରୁନ୍ ଆଉ ଲାଷ୍ଟ ତକ୍ ଦେଖୁନ୍, ବହୁତ ଭଲ୍ ଲାଗ୍ବା। ଫାର୍ଷ୍ଟ ଟାଇମ୍ ଦେଖୁଥିଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ ଆଉ ଆମର୍ କଳାହାଣ୍ଡିଆ ଚ୍ୟାନେଲ୍‌ରେ ଯୋଡ଼ି ହେଇକି ଥିବେ। Thank you so much. ତ କଣ୍ଟିନ୍ୟୁ ୱାଚ୍ କରୁନ୍। ଚାଲୁନ୍ ଯିମା। ଏବେ ଆମର୍ ସାନଟାର୍ ନ୍ୟୁ ATM ଆସିଛେ, ତ ସେନେ ପିନ୍ ଟିକେ ଜେନେରେଟ୍ କରିକିରି ତାକେ ମୁଇଁ ବସ୍ ବଗେଇଦେମି। ତ ହଡ଼ବଡ଼ି ଥି ମୁଇଁ ଇଟା ବାଇକ୍ ଉପରେ ରହିକିରି ଏଖା ଇଟା ଭିଡ଼ିଓ ସୁଟିଂ କରୁଛେଁ, ତ ସେଥିର୍ ଲାଗି ବେଶୀ ହଲି ଯାଇଛେ ଟିକେ। ତ କମେଣ୍ଟ ମାଧ୍ୟମରେ କହେବ କେନ୍ତା ହେଇଛେ। ତ ବର୍ତ୍ତମାନ ପହଞ୍ଚିଲୁ ଆମେ ବ୍ୟାଙ୍କ। ଇଟା ମାନେ ହେନେ କେ ନାଇଁ ନେଇଥିତା ହେ। ହେନେ କେ ନାଇଁ ନେଇଥିତା ହେ, ଇଟା ମାନେ। ତ ଆମର୍ ସାନଟା ଇଟା ଟିକେ ହାଇ କରିଦେ। ତ ଆମେ ଏନୁ ATM କେ ତାର୍ ପିନ୍ ଟେ ଜେନେରେଟ୍ କରାର୍ ଥିଲା, ତ ତାର୍ ATM ର ଟା ଦେଇପାରୁଥିବ, ପହଞ୍ଚି ଗନୁ ଏଇଟା। ପିନ୍ ଜେନେରେଟ୍ କରି ସାରଲା ପରେ ବସ୍ ଷ୍ଟାଣ୍ଡ କେ ଆସଲୁ। ତ ଫାଇନାଲି ମୁଇଁ ବସ୍ ଷ୍ଟାଣ୍ଡ କେ ପହଞ୍ଚିଲି, ଇଟା ଘରକେ ଯିମି ଛାଡ଼ି ଦେଇକରି। ଦେଖିପାରୁଥିବ, ବସ୍ ଷ୍ଟାଣ୍ଡରେ ପୁଣି ଘରକେ। କାଁ ପାସରିଲୁ କେନ୍ତା? ହେଁ? କିଛି ବି ନାଇଁ। କେନ୍ ଯାଉଛୁ କା? କାଣା ବି କିଣି ଯାଉଛୁ। ତ ଆମର୍ ସାନଟା ଖାତା ବହି କିଣବାର୍ ଥିଲା, ତ ତାର୍ ସାଙ୍ଗେ ମୁଇଁ ପଲେଇ ଆସିଲି ଦୁକାନକେ, ଆଉ ମୁଇଁ ବି କିଛି ସାମାନ କିଣଲି। ଆଉ ଖାତା ଦେଖାଲେ, ତାର୍ ଖାତା ପସନ୍ଦ ନାଇଁ ଲାଗଲା, ତ ଗାର୍ ଟାଣିଆ ଖାତା ତାକେ ଭଲ୍ ନାଇଁ ଲାଗୁଥାଇ। ତ ତାର୍ ଲାଗି ଖୋଜି ଦେଖିଲେ ସାଧା ଖାତା, ତ ସାଧା ଖାତା ସେନେ ନାଇଁ ଥାଇ। ମିଲୁଛେ କି ନାଇଁ? ତ ସେ ଖାତା ଆଣିକିରି ଆଇବାକେ ପଡ଼ଲା ବାଧ୍ୟ ହେଇକରି ଦୁକାନନୁ। ତ ଖାତା ଖୁତି କିଣି ସାରଲା ପରେ ମୁଇଁ ତାକେ ଆଇଲି ବସ୍ ବଗେଇ ଦେବାର୍ ଲାଗି। ବସ୍ ଷ୍ଟାଣ୍ଡ କେ ଆଉଥରେ ପଲେଇ ଆସନୁ। ଦେଖିପାରୁଥିବ, ୱେଟ୍ କରୁଛୁ। ମୁଇଁ ଯିବି ନା। ଏବେ ବର୍ତ୍ତମାନ ବସ୍ ଆସିବାକେ ଯାଉଛି ମୁଁ। ଫ୍ରେଣ୍ଡସ୍, ଫାଇନାଲି ବସ୍ ଆସିଗଲା, ଏବେ ଯିବା ଆମର ସାନ୍ଟା। ପବନ ପୁତ୍ର। ସିଟ୍ ସୁଟା ମିଲବା କି ନାଇଁ ରେ? ଯା। चल, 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 चल। इसको पकड़ भाई। ତ ଆମର୍ ସାନ୍ଟାକେ ମୁଇଁ ଭଲସେ ବସ୍ ବୁସା ବସେଇ ଦେଇ ସାରଲା ପରେ ମୁଇଁ ଇଟା ଘରକେ ଆସବାର୍ ବସ୍ ପୁରା ଖାଲି ଯାଉଛେ। ତ ମୋର୍ ଭ୍ଲଗ୍ ଭିଡ଼ିଓ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗୁଛେ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେ ଆଉ କଳାହାଣ୍ଡିଆ ପିଲା ଚ୍ୟାନେଲ୍କେ ଯୋଡ଼ି ହେଇକି ଥିବେ ଆଉ କମେଣ୍ଟ ବକ୍ସରେ କହିବେ କି କେନ୍ତା ଲାଗଲା ଆଜି ଭ୍ଲଗ୍। ପହଞ୍ଚିଲେ ଫୋନ୍ କରବୁ, ହେଁ? ଆର୍ ଗୁଟେ ଭିଡ଼ିଓରେ ନୂଆ ବାଏ, ଟେକ୍ କେୟାର ଆଣ୍ଡ ହର ହର ମହାଦେବ। ଟାଟା କରିଦେ। ତ ଆମର୍ ସାନ୍ଟା ଯାଉଛେ, ତାକେ ଟାଟା ବାଏ ବାଏ କରିକି ଯାଉଛି। Thank you so much ସମସ୍ତେ। ଗଲା ଆମର୍ ସାନ୍ଟା।